ସମକୁ ମୋର୍ ଜୁହାର୍। ମୁଇଁ ରଶ୍ମି ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ସମ୍ବଲପୁରୀ ଢାବା ଚ୍ୟାନେଲ୍‌କେ। ତ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ, ଆଉ ଆମେ ବି ବହୁତ ଭଲସେ ଅଛୁଁ। ତ ଆପଣମାନେ ଦେଖିପାରୁଥିବେ, ମୁଇଁ ଆଜି ଗୁଟେ ସ୍ପେଶାଲ୍ ଥାଲି ନେଇକରି ଆସିଛେଁ, ଯେନ୍ଟା କି ହୋଲି ସ୍ପେଶାଲ୍ ଥାଲି, ଆଉ ବହୁତ ସାରା ଖାନା ଅଛେ, ଆଉ ଦେଖିକରି ଜାନୁଥିବେ କେତେ ଟେଷ୍ଟି ଲାଗୁଥିବା ଖାନା। ତ ଚାଲୁନ୍, ଇ ସବୁ ରେସିପିକେ ଆମେ ଷ୍ଟାର୍ଟ କର୍ମା। ତ ପହେଲା ଆମେ ବନାମା ଦହିବରା। ଆଉ ଦେଖୁନ୍, ବିରି ମୁଇଁ ଆଘର୍ ଦିନେ ରାତିରୁ ବୁତରେଇ ଦେଇଥିଲି। ତ ବିରିକେ ଇହାଦେ ଆମେ ପାଏନ୍ ନି ଦେଇକରି ସୁଖା କରି ବାଟି ଦେମା। ତ ଦେଖୁନ୍, ବିରିକେ ମୁଇଁ ଭଲସେ ବାଟି ଦେଇଛେଁ, ଆଉ ଟିକେ ବାଗିର୍ ପାଏନ୍ ଦେଇକରି ବାଟିଥିଲି। ଆଉ ବେଶୀ ଯଦି ପାନିଆ ହେଇଯିବା ବେଲେ ବରା ଛାନି ନି ହୁଏ। ତ କମ୍ ପାଏନ୍ ଦେଇକରି ସବୁବେଲେ ବିରିକେ ବାଟିବେ, ଯଦି ଦହିବରା କି ଖାଲି ବରା ବନାବାର୍ ଥିବା ବେଲେ। ତ ଦେଖୁନ୍, ଇହାଦେ ଆମେ ବିରିକେ ଛାଡ଼ିଦେମା 2 ଘଣ୍ଟା ତକ୍। ଆଉ ଇହାଦେ ଆମେ ଅଟା ଚିଟକି ଦେମା। ଆଉ ଇନେ ମୁଇଁ ଦେଖୁନ୍, ଅଟାଥି କସୁରୀ ମେଥି ନେଇଛେଁ, ତେଲ୍ 1 ଚାମଚ ନେଇଛେଁ, ନୁନ୍ ଦେଇକରି ଯେନ୍ତା ଆମେ ନର୍ମାଲି ଅଟା ଚିଟକିସୁଁ, ହେନ୍ତା ଚିଟକି ଦେମା। ତ ଇହାଦେ ଆମେ ଖଟା ବନାମା। ଖଟା ବନାବାର୍ ଲାଗି ଇନେ ମୁଇଁ ପାତାଲଘଣ୍ଟା ନେଇଛେଁ, ପୁରା ଲାଲ୍ ଲାଲ୍‌ଟା, ଆଉ ଗୁଟେ ଗିନା ବାଗିର୍ ଅଙ୍ଗୁର୍ ନେଇଛେଁ। ତ ଅଙ୍ଗୁର୍ ଆଉ ପାତାଲଘଣ୍ଟା ଖଟା ବନାମା। ତ ଇନେ ଗୁଟେ କଢ଼େଇଥି 1 କି 2 ଚାମଚ ବାଗିର୍ ରିଫାଇନ୍ ତେଲ୍ ଗରମ୍ କର୍ମା। ତେଲ୍ ବି ଗରମ୍ ହେଇଗଲାନ, ତ ଅଧା ଚାମଚ ପଞ୍ଚଫୁଟନ୍ ପକାମା, ମିସିଙ୍ଗା ପତର୍ ପକାମା। ଆଉ ଇହାଦେ ଟିକେ ବାଗିର୍ ଉଇଲ୍ ପକାମା। ଇଟା ପୁରା ଭୁଜି ଷ୍ଟାଇଲ୍‌ର ଖଟା ଏ, ଆଉ ବହୁତ ବଢ଼ିଆ ଲାଗ୍ସି। ଆପଣମାନେ ପୁରା 15ରୁ 20 ଦିନ୍ ତକ୍ ଫ୍ରିଜ୍ ଥି ରଖିକରି ଖାଇପାରବେ। ତ ଉଇଲ୍‌କେ ଟିକେ ଭାଜ୍ମା ଇହାଦେ। ଦେଖୁନ୍, ଉଇଲ୍ ବି ଭାଜି ହେଇଗଲାନ, ତ ଜଷ୍ଟ ଟିକେ ବାଗିର୍ ଅଦା ଲେସୁନ୍ ପେଷ୍ଟ ପକାମା। ଆଉ ଭଲସେ ମିଶାମା। ତ ମସଲାର ଯେନ୍ କଞ୍ଚା ବାସ୍ନାଟା ଯେତେବେଲେ ପଲେଇଯିବା, ସେତେବେଲେ ଆମେ ପାତାଲଘଣ୍ଟାକେ ପକେଇଦେମା। ତ ଦେଖୁନ୍, ପାତାଲଘଣ୍ଟାକେ ମୁଇଁ ପକେଇ ଦେଇଛେଁ। ତ ଇହାଦେ ନୁନ୍ ଦେଇଦେମା ଯେତ୍କି ଲାଗ୍ବା। ଭଲସେ ଘାଏ ମିଶେଇଦେମା। ଇହାଦେ ଆମେ 5 ମିନିଟ୍ ତକ୍ ଢାପିକରି ଛାଡ଼ିଦେମା, ଯେନ୍ତାକି ପାତାଲଘଣ୍ଟା ଭଲସେ ସିଝିଯିବା। ଇଆଡ଼େ ଦେଖୁନ୍, ଇନେ ମୁଇଁ ରାହାଡ଼ି ଡାଏଲ୍ ନେଇଛେଁ, ଆଉ ଡାଏଲ୍‌କେ ମୁଇଁ ତିନିଟା ସିଟି ମରେଇକି ରଖିଦେଇଛେଁ, ଆଉ ପଛେ ଇହାଦେ ଆମେ ଡାଏଲ୍ ଫ୍ରାଏ ବନାବାର୍ ଲାଗି ପରଜିମା। ତ ଇଆଡ଼େ ଦେଖୁନ୍, 5 ମିନିଟ୍ ହେଇଗଲାନ, ଆଉ ପାତାଲଘଣ୍ଟା ବି ଭଲସେ ସିଝିଗଲାନ। ଯଦି ଟିକେ ପାତାଲଘଣ୍ଟା ନାଇଁ ସିଝିଥିବା, ତ ପାତିଆରେ ଏନ୍ତା କରି ଆମେ ବିଲେଇ ଦେମା। ତ ଦେଖୁନ୍, ପାତାଲଘଣ୍ଟା ଭଲସେ ସିଝିଗଲାନ। ତ ଇହାଦେ ଆମେ ଇଥି ଅଙ୍ଗୁରକେ ଦେଇଦେମା। ଅଙ୍ଗୁର ଦେଇକରି ଆପଣମାନେ ସେଓ ବି ଦେଇପାରବେ, ଆଉ ଯେନ୍ଟା ଫ୍ରୁଟ୍ସ ଖଟା ବୋଲସନ୍, ଆଉ ପୁରା ସେ ଭୁଜିମାନକୁ ଯେନ୍ କରାହେସି, ବହୁତ ଟେଷ୍ଟି ଲାଗ୍ସି। ଇନେ ମୁଇଁ ଖାଲି ଅଙ୍ଗୁର ନେଇଛେଁ, ଆଉ ଗୁଡ଼ ବି ଦେଇଦେମା। ଯେତ୍କି ମିଠା ଖାଏସନ୍ ହେତ୍କି ଗୁଡ଼ ଦେବେ, ଆଉ ଗୁଡ଼ ଜାଗାଥି ଚିନି ବି ଦେଇପାରବେ। ଇନେ ଚାର୍ ପାଞ୍ଚଟା କଞ୍ଚା ମିର୍ଚା ବି ପକେଇଦେମା। ତ ସବୁ ଜିନିଷ୍‌କେ ଫେର୍ ଘାଏ ଭଲସେ ଟିକେ ଘାଣ୍ଟି ଦେଇକରି ଢାପିଦେମା ଆଉ ଫେର୍ ଘାଏ 5 ମିନିଟ୍ ତକ୍ ଛାଡ଼ିଦେମା। ତ ଦେଖୁନ୍, 5 ମିନିଟ୍ ହେଇଗଲାନ। ଆଉ ଅଙ୍ଗୁର ବି ଦେଖୁନ୍ ସିଝିଗଲାନ ଭଲସେ। ଆଉ ଇହାଦେ ଆମର୍ ଖଟା ବି ହେଇଗଲାନ, ଏଥିରେ ମୁଇଁ ଟିକେ ବି ପାଏନ୍ ନାଇଁ ଦେଇଥେଇ। ତ ଇହାଦେ ଖଟା ତ ହେଇଗଲାନ, ତ ଚାଲୁନ୍ ଇହାଦେ ଆମେ ଜିରା ରାଇସ୍ ବନାମା। ଜିରା ରାଇସ୍ ବନାବାର୍ ଲାଗି ଇନେ ଗୁଟେ କଢ଼େଇଥି 2-3 ଚାମଚ ଘି ପକାମା। ଘି ଯେତେବେଲେ ଗରମ ହେଇଯିବା, ଅଧା ଚାମଚ ଜିରା ପକାମା। କାଜୁ ପକାମା, କିସମିସ୍ ପକାମା। ତ ଏଇ କିସମିସ୍ ମୁଇଁ ଇଟା ଘରେ ବନେଇଥିଲି, ଗଲା ବର୍ଷରଟା ଥିଲା। ଆପଣମାନେ ଯଦି ଭିଡ଼ିଓ ନାଇଁ ଦେଖି ବେଲେ ରଶ୍ମି କୁକିଂ ଚ୍ୟାନେଲ୍‌କେ ଯାଇକରି ଦେଖିପାରବେ। ପୁରା ଗୋଟେ ବର୍ଷ ତକ୍ ଥିଲା, କିଛି ବି ଖରାପ ନାଇଁ ହେଇ। ତ ଦେଖୁନ୍, କାଜୁ କିସମିସ୍ ଭଲସେ ଭାଜି ହେଇଗଲାନ। ତ ଇହାଦେ ଆମେ ଚାଉଲ୍ ଦେଇଦେମା ଭଲସେ ଧୁଇକରି। ତ ଇଟା ମୁଇଁ ବାସମତୀ ଚାଉଲ୍ ନେଇଛେଁ, ଯେନ୍ଟାକି ଆମେ ପଲାଉ ବିରିୟାନୀ ବନାସୁଁ। ତ ଇନେ ମୁଇଁ କଞ୍ଚା ମଟର ଅଧା ଗିନା ବାଗିର୍ ନେଇଛେଁ। ନୁନ୍ ଦେଇଦେମା ଯେତ୍କି ଲାଗ୍ବା। ସବୁ ଜିନିଷ୍କେ ଭଲସେ ଟିକେ ମିଶେଇ କରି 1 ମିନିଟ୍ ତକ୍ ଭାଜ୍ମା। ଇହାଦେ ପାଏନ୍ ଦେଇଦେମା। ଯେତ୍କି ଚାଉଲ୍ ନେବେ, ତାର୍ ଡବଲ୍ରୁ ଟିକେ ବେଶୀ ପାଏନ୍ ଦେବେ ଆଉ କଭର୍ କରିକରି ଫେର୍‌କା ଛାଡ଼ିଦେମା 15 ମିନିଟ୍ ତକ୍ ଗ୍ୟାସ୍କେ କମ୍ କରିକରି। ତ ଇହାଦେ ଆମେ ପନିର୍ ବନାମା। ତ ପନିର୍ ବନାବାର୍ ଲାଗି ପହେଲା ଆମେ ମସଲା ବନେଇଦେମା। ତ ଇନେ ଦେଖୁନ୍, ତେଲ୍ ଆଗରୁ ମୁଇଁ ଗରମ୍ କରିଦେଇଥିଲି। ତ ଗୁଟେ ଗିନା ବାଗିର୍ ଇନେ ଅଏଲ୍ ନେଇଛେଁ। ତ ଅଏଲ୍‌କେ ଟିକେ ଭାଜ୍ମା ଇହାଦେ। ଟିକେ ବାଗିର୍ କାଜୁ ପକାମା, ମଗଜ ପକାମା। ଇହାଦେ ପାତଲଘଣ୍ଟା ପକାମା। ଇନେ ମୁଇଁ ପୁରା ବଡ଼୍ ସାଇଜ୍‌ର ଦୁଇଟା ପାତଲଘଣ୍ଟା ନେଇଥିଲି। ତ ଏଇ ସବୁ ଜିନିଷ୍‌କେ ଭଲସେ ଟିକେ ଭାଜ୍ମା। ତ ଦେଖୁନ୍, ସବୁ ଜିନିଷ୍ ଭଲସେ ଭାଜି ହେଇଗଲାନ। ତ ଏଇ ମସଲାକେ ଆମେ ଥଣ୍ଡା କରିଦେମା ଆଉ ଟିକେ ବାଗିର୍ ପାଏନ୍ ଦେଇକରି ମସଲାକେ ବାଟିଦେମା। ଆଉ ମନେ ରଖିବେ, ଗରମ ଗରମ ମସଲା କେବେ ବି ନାଇଁ ବାଟବେ, ଥଣ୍ଡା ହେଲା ପରେ ବାଟବେ। ତ ଇନେ ଦେଖୁନ୍, ବିରି 2 ଘଣ୍ଟା ହେଇଗଲାନ। ତ ଇହାଦେ ନୁନ୍ ଦେଇଦେମା ଆଉ ଟିକେ ବାଗିର୍ ସୋଢ଼ା ଦେଇଦେମା। ଆଉ ବିରିକେ ଭଲସେ ଟିକେ ଫେଣ୍ଟମା 5ରୁ 7 ମିନିଟ୍ ତକ୍। ଦହିବରା ବନାବାର୍ ଲାଗି ଇନେ ମୁଇଁ ଗୁଟେ ବଡ଼୍ ଗିନା ଦହି ନେଇଛେଁ, ଆଉ ଦହିକେ ଭଲସେ ମୁଇଁ ଇନେ ଫେଣ୍ଟି ଦେଇଛେଁ। ତ ଇହାଦେ ପାଏନ୍ ଦେଇଦେମା। ଆପଣମାନେ ଯଦି ଟିକେ ଖଟା ଖାଇବାର୍ ଲାଗି ଭଲ୍ ପାଏସନ୍, ତ ଖଟା ଦହି ନେବେ, ନାଇଁ ହେଲେ ଫ୍ରେଶ୍ ଦହି ନେଲେ ବି ଚଲବା। ତ ଇହାଦେ ନୁନ୍ ଦେଇଦେମା, ଆଉ ଇନେ ମୁଇଁ ବିଟ୍ ନୁନ୍ ନେଇଛେଁ। ଟିକେ ବାଗିର୍ ଜିରା ଗୁଣ୍ଡ ଆଉ 1 ଚାମଚ ମିର୍ଚା ଗୁଣ୍ଡ ଦେଇଦେମା। ଆଉ ସବୁ ଜିନିଷ୍‌କେ ଭଲସେ ମିଶେଇଦେମା। ଆପଣମାନେ ଚାଟ୍ ମସଲା ବି ଏଥି ଦେଇପାରବେ। ତ ଇହାଦେ ଆମର୍ ଦହି ବି ପୁରା ରେଡ଼ି ହେଇଗଲା। ତ ଚାଲୁନ୍, ଇହାଦେ ଆମେ ବରା ଛାନ୍ମା। ବରା ଛାନବାର୍ ଲାଗି ମୁଇଁ ଆଗରୁ ତେଲ୍ କଢ଼େଇ ବସେଇ ଦେଇଛେଁ। ତ ଆମେ ଯେନ୍ତା ବିରି ବରା ବନାସୁଁ, ହେନ୍ତା ଟାଇପ୍‌ର ବିରି ବରା ବନାମା। ଆପଣମାନେ ଗୋଲ୍ ଗୋଲ୍ ବରା ବି ବନେଇ ପାରବେ। ତ ଦେଖୁନ୍, ସବୁ ବରାକେ ମୁଇଁ ଛାନି ଦେଇକରି ଗରମ ପାଏନ୍ ଥି ପକେଇ ଦେଇଥିଲି। ଆଉ ଇହାଦେ ଆମେ ଇ ବରାମାନକୁ ଚିପି କରି ଦହିରେ ପକାମା। ତ ଦହିକେ ଆଗରୁ ଇହାଦେ ଟିକେ ପରଝି ଦେମା। ଆଉ ପରଝିବାର୍ ଲାଗି ଇନେ ଦେଖୁନ୍, ମିସିଙ୍ଗା ପତର୍, ପଞ୍ଚ ଫୁଟନ୍ ଆଉ ଶୁଖା ମିର୍ଚା ଦେଇକରି ମୁଇଁ ପରଝି ଦେଇଛେଁ। ତ ଇହାଦେ ଆମେ ବରାମାନକୁ ଚିପି ଦେମା ଆଉ ଦହିରେ ପକେଇ ଦେମା। ତ ଦେଖୁନ୍, ଇହାଦେ ଆମର୍ ଦହିବରା ବି ହେଇଗଲାନ। ଇହାଦେ ଆମେ ପନିର୍ ତରକାରୀ ବନାମା। ପନିର୍ ତରକାରୀ ବନାବାର୍ ଲାଗି ଇନେ ମୁଇଁ ତେଲ୍ ଗରମ କରି ଦେଇଛେଁ। ତ ଅଧା ଚାମଚ ବାଗିର୍ ଜିରା ପକାମା। ଜିରା ବି ଫୁଟିଗଲାନ, ତ ଇହାଦେ ଅଦା ଲେସୁନ୍ ପେଷ୍ଟ ପକାମା 1 ଚାମଚ। ଇନେ ମୁଇଁ ଗୁଟେ ଛୋଟ୍ ଇଲାଚିଟେ ପକେଇଛେଁ, ଆପଣମାନେ ଚାହିଁଲେ ଗୋଟା ଗରମ ମସଲା ବି, ଡାଲଚିନି, ତେଜପତର ବି ପକେଇ ପାରବେ। ତ ଇନେ ଦେଖୁନ୍, ମୁଇଁ ଅଦା ଲେସୁନ୍ ପେଷ୍ଟ ଦେଇଦେଲିନ। ତ ଇହାଦେ ଆମେ ଭଲସେ ମସଲାକେ କଷମା 1ରୁ 2 ମିନିଟ୍ ତକ୍। ଇହାଦେ ସବୁ ଶୁଖା ମସଲା ପକାମା। ଅଧା ଚାମଚ ହଳଦୀ ଗୁଣ୍ଡ ପକାମା, 1 ଚାମଚ ଧନିଆ ଗୁଣ୍ଡ ପକାମା, 1 ଚାମଚ ମିର୍ଚା ଗୁଣ୍ଡ ପକାମା। ଆପଣମାନେ ଯେତ୍କି ରାଗ୍ ଖାଏସନ୍, ହେତ୍କି ମିର୍ଚା ଗୁଣ୍ଡ ନେବେ। ଇହାଦେ ସବୁ ଜିନିଷ୍‌କେ ଭଲସେ ମିଶେଇ କରି ମସଲାକେ କଷମା। ଦେଖୁନ୍, ମସଲା ବି ଭଲସେ କଷି ହେଇଗଲାନ। ତ ଇହାଦେ ଯେନ୍ ବାଟିକି ରଖିଥିଲା କାଜୁ, ମଗଜ, ଉଇଲ୍ ଆଉ ପାତଲଘଣ୍ଟାର ପେଷ୍ଟ, ସେ ପେଷ୍ଟକେ ଦେଇଦେମା ଆଉ ମସଲା ସାଙ୍ଗେ ଭଲସେ ମିଶେଇଦେମା। ଇହାଦେ ଆମେ ଢାପି ଦେମା 3ରୁ 4 ମିନିଟ୍ ତକ୍, ଯେନ୍ତା ମସଲା ଭଲସେ କଷି ହେଇଯିବା। ତ ଦେଖୁନ୍, 4 ମିନିଟ୍ ଇନେ ହେଇଗଲାନ, ଆଉ ମସଲା ବି ଭଲସେ କଷି ହେଇଗଲାନ। ତ ଇହାଦେ ନୁନ୍ ଲଗେଇଦେମା ଯେତ୍କି ଲାଗ୍ବା। ଇହାଦେ 1 ଚାମଚ ପନିର ମସଲା ପକାମା, ଯେନ୍ଟାକି କିଚେନ୍ କିଙ୍ଗ ମସଲା। ପନିରର ଟେଷ୍ଟ ବହୁତ ବଢ଼ିଆ ଆଏସି ମସଲା ଥି। ଭଲସେ ମିଶେଇ ଦେମା। ତ ଦେଖୁନ୍, ମସଲା ତ ଭଲସେ କଷି ହେଇଗଲାନ। ତ ଇହାଦେ ଆମେ ପନିରକେ ଲଗେଇଦେମା। ଇନେ ମୁଇଁ 300 ଗ୍ରାମ ପନିର ନେଇଛେଁ। ଆଉ ପନିରକେ ମୁଇଁ ଇନେ ନାଇଁ ଛାନି, ଆପଣମାନେ ଯଦି ଚାହେଁବେ ଛାନି କରି ବି ପନିରକେ ଦେଇପାରବେ। ଇହାଦେ ଆମେ ପାଏନ୍ ଦେଇଦେମା। ଆଉ ଇ ତରକାରୀ ବେଶୀ ଝୋଲ୍ କଲେ ଭଲ୍ ନାଇଁ ଲାଗେ, ତ ଇନେ ମୁଇଁ ଅଧା ଗ୍ଲାସ୍ ବାଗିର୍ ପାଏନ୍ ଦଉଛେଁ। ବାକି ଆପଣମାନେ ଯେତ୍କି ଝୋଲ୍ ଖାଏସନ୍ ହେତ୍କି ପାଏନ୍ ଦେଇପାରବେ। ଇହାଦେ ଆମେ 1 ଚାମଚ କସୁରୀ ମେଥି ପକାମା। ଇହାଦେ ଆମେ ଢାପି ଦେମା 4ରୁ 5 ମିନିଟ୍ ତକ୍ ମିଡ଼ିୟମ୍ ଫ୍ଲେମ୍ କରି କରି, ଯେନ୍ତାକି ଝୋଲ୍ ଭଲସେ ଫୁଟିକରି ଅଁଟିଯିବା। ପନିର ତରକାରୀ ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି, ଖାସ୍ କରି ରୁଟି ଆଉ ନାନ୍ ସାଙ୍ଗେ। ତ ଦେଖୁନ୍, ଇନେ ପନିର ତରକାରୀ ବି ହେଇଗଲାନ। ଆଉ ଇହାଦେ ଲାଷ୍ଟରେ ଆମେ କ୍ରିମ୍ ଦେଇଦେମା 2-3 ଚାମଚ ବାଗିର୍। ଇହାଦେ ଲାଷ୍ଟରେ କଟା ଧନିଆ ପତ୍ର ପକାମା। ତ ଦେଖୁନ୍, ଇହାଦେ ଆମର୍ ପନିର ତରକାରୀ ହେଇଗଲାନ। ତ ଇହାଦେ ଚାଲୁନ୍, ଇହାଦେ ଆମେ ଆଲୁ କଷା ବନାମା। ଆଲୁ କଷା ବନାବାର୍ ଲାଗି ଇନେ ମୁଇଁ ତେଲ୍ ଗରମ କରିଦେଇଛେଁ। ଇହାଦେ ଅଧା ଚାମଚ ଜିରା ପକାମା। ଆଉ ଜିରା ଯେତେବେଲେ ଫୁଟିଯିବା, ଗୁଟେ ଉଇଲ୍ଟେ କାଟିଛେଁ, ଉଇଲ୍କେ ପକାମା। ଉଇଲ୍କେ ଆମେ ଭାଜ୍ମା। ତ ଦେଖୁନ୍, ଉଇଲ୍ ବି ଭଲସେ ଭାଜି ହେଇଗଲାନ। ତ 1 ଚାମଚ ଅଦା ଲେସୁନ୍ ପେଷ୍ଟ ପକାମା। ଭଲସେ ମିଶେଇ କରି ମସଲାକେ କଷମା 1 ମିନିଟ୍ ତକ୍। ଇହାଦେ ଏଥି ଅଧା ଚାମଚ ହଳଦୀ ଗୁଣ୍ଡ ପକାମା, ଅଧା ଚାମଚ ମିର୍ଚା ଗୁଣ୍ଡ ପକାମା, ଅଧା ଚାମଚ ଜିରା ଆଉ ଧନିଆ ଗୁଣ୍ଡ ପକାମା। ତ ସବୁ ଜିନିଷ୍କେ ଭଲସେ ମିଶେଇ କରି 1ରୁ 2 ମିନିଟ୍ ତକ୍ ମସଲାକେ କଷମା। ତ ଦେଖୁନ୍, ମସଲା ଟିକେ ଶୁଖା ଲାଗୁଛେ, ତ ଟିକେ ବାଗିର୍ ପାଏନ୍ ଦେଇଦେମା ଆଉ ମସଲାକେ ଭଲସେ କଷମା। ଗରମ ଗରମ ପୁରୀ ସାଙ୍ଗେ ଏନ୍ତା ଆଲୁ କଷା ବି ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି। ତ ଦେଖୁନ୍, ଇନେ ମସଲା ବି ଭଲସେ କଷି ହେଇଗଲାନ। ତ ଇହାଦେ ନୁନ୍ ଦେଇଦେମା ଯେତ୍କି ଲାଗ୍ବା। ଆଉ ଅଧା ଚାମଚ ଗରମ ମସଲା ଦେଇଦେମା। 1 ଚାମଚ ଟମାଟୋ ସସ୍ ଦେଇଦେମା। ଆପଣମାନେ ଟମାଟୋ ବି ନେଇପାରବେ କାଟିକରି। ତ ସବୁ ଜିନିଷ୍କେ ଭଲସେ ଇହାଦେ ମିଶେଇଦେମା। ତ ଦେଖୁନ୍, ମସଲା ବି ଭଲସେ କଷି ହେଇଗଲାନ। ତ ଇହାଦେ ଆଲୁ ଦେଇଦେମା। ଇନେ ମୁଇଁ ଚାରିଟା ଆଲୁକେ ସିଝେଇ ଦେଇଥିଲି। ତ ଆଲୁ ଆଉ ମସଲାକେ ଭଲସେ ମିଶେଇଦେମା। ତ ଦେଖୁନ୍, ଇହାଦେ ଆମର୍ ଆଲୁ କଷା ବି ହେଇଗଲାନ। ତ ଇହାଦେ କଟା ଧନିଆ ପତ୍ର ପକାମା। ତ ଦେଖୁନ୍, ଇହାଦେ ସବୁ ଜିନିଷ୍ ହେଇଗଲାନ, ଆଉ ତରକାରୀ ତ ହେଲାନ, ଆଲୁ କଷା ବି ହେଇଗଲାନ, ବାକି ରହେଲା ପୁରୀ ବନାବାରଟା ଆଉ ଡାଏଲ୍ ଫ୍ରାଏ କରବାରଟା। ତ ଚାଲୁନ୍, ଦାଏଲ୍କେ ଇହାଦେ ଆମେ ବରଝି ଦେମା। ତ ସେଥିର୍ଲାଗି ମୁଇଁ ଗୁଟେ ଜାଗାଥି ଇନେ ତେଲ୍ ଟିକେ ବସେଇ ଦେଇଛେଁ। ତ ଅଧା ଚାମଚ ଜିରା ଦେଇଦେମା, ଆଉ ତିନ୍ ଚାରିଟା ଶୁଖା ମିର୍ଚା ଦେଇଦେମା। କଞ୍ଚା ମିର୍ଚା ବି ଆପଣମାନେ ନେଇପାରବେ। ତ ଉଇଲ୍ ଦେଇଦେମା। ଇନେ ମୁଇଁ ଫାଲେ ଉଇଲ୍ ନେଇଛେଁ। କଟା ଲେସୁନ୍ ଆଉ କଟା ଅଦା ବି ଆପଣମାନେ ଦେଇପାରବେ। ତ ଉଇଲ୍କେ ଭାଜ୍ମା। ତ ଦେଖୁନ୍, ଉଇଲ୍ ବି ଭାଜି ହେଇଗଲାନ। ତ ଅଧା ଚାମଚ ଅଦା ଲେସୁନ୍ ପେଷ୍ଟ ପକାମା। ଅଧା ଚାମଚ ମିର୍ଚା ଗୁଣ୍ଡ ପକାମା, ଆଉ ଅଧା ଚାମଚ ଧନିଆ ଗୁଣ୍ଡ, ଅଧା ଚାମଚ ଜିରା ଗୁଣ୍ଡ ପକାମା। ହଲ୍ଦି ତ ମୁଇଁ ଆଗରୁ ଡାଲ୍ ସିଝାଲା ବେଲେ ଦେଇ ଦେଇଥିଲି। ତ ସବୁ ଜିନିଷ୍କେ ଭଲସେ ମିଶେଇ କରି ମସଲାକେ କଷମା। ତ ଦେଖୁନ୍, ମସଲା ବି ହେଇ ଆସ୍ଲାନ। ତ ଇହାଦେ ପାତାଲଘଣ୍ଟା ଲଗେଇଦେମା। ଇନେ ମୁଇଁ ଗୁଟେ ବଡ଼ ସାଇଜ୍ର ପାତାଲଘଣ୍ଟା ନେଇଛେଁ। 1ରୁ 2 ମିନିଟ୍ ତକ୍ ଗ୍ୟାସ୍କେ କମ୍ କରିକି ଛାଡ଼ିଦେମା, ଯେନ୍ତାକି ପାତାଲଘଣ୍ଟା ଭଲସେ ଟିକେ ସିଝିଯିବା। ତ ଦେଖୁନ୍, ଇନେ ପାତାଲଘଣ୍ଟା ବି ଭଲସେ ସିଝିଗଲାନ। ତ ଇହାଦେ ଆମେ ଏଥି ଦାଇଲ୍କେ ଲଗେଇଦେମା। ଆଉ ଭଲସେ ମିଶେଇଦେମା ଆଉ 2 ମିନିଟ୍ ତକ୍ ମିଡ଼ିୟମ୍ ଫ୍ଲେମ୍ରେ ଛାଡ଼ିଦେମା, ଯେନ୍ତାକି ଦାଇଲ୍ ଭଲସେ ଫୁଟିଯିବା। ଇହାଦେ ଲାଷ୍ଟରେ କଟା ଧନିଆ ପତ୍ର ପକାମା। ତ ଦେଖୁନ୍, ଇହାଦେ ଆମର୍ ଦାଇଲ୍ ଫ୍ରାଏ ବି ହେଇଗଲାନ। ବେଶୀ ବି ଦାଇଲ୍କେ ନାଇଁ ଫୁଟଉନ୍, ହେଲେ ଦାଇଲ୍ ବିଲି ଯିବା, ଆଉ ବିଲି ଗଲେ ଦାଇଲ୍ର ଟେଷ୍ଟ ବିଲକୁଲ ବି ଭଲ୍ ନାଇଁ ଆସେ। ତ ଇହାଦେ ଆମର୍ ଦାଇଲ୍ ବି ହେଇଗଲାନ। ଆଉ ଇଆଡ଼େ ଦେଖୁନ୍, ଇନେ ଜିରା ରାଇସ୍ ମୁଇଁ ବସେଇଥିଲି, 15 ମିନିଟ୍ ପରେ ଓହ୍ଲେଇ ଦେଇଛେଁ, ଆଉ ଭାତ୍ ବି ଟିକେ ଥଣ୍ଡା ହେଇଗଲାନ। ତ ଇହାଦେ ଚାଲୁନ୍ ଲାଷ୍ଟରେ ପୁରୀ ବନାମା। ସବୁ ଜିନିଷ୍ ତ ହେଇଗଲାନ, ତ ପୁରୀ ବନାବାଟା ବାକି ଅଛେ। ତ ଇହାଦେ ସମାନ ସାଇଜ୍ରେ ପୁରୀକେ ବେଲମା। ପୁରୀ ଜାଗାଥି ଆପଣମାନେ ରୁଟି ବି ବନେଇକରି ଖାଇପାରବେ। ତ ପୁରୀ ଛାନବାର୍ ଲାଗି ଏନେ ତେଲ୍ ଆଗରୁ ମୁଇଁ ଗରମ କରିଦେଇଛେଁ। ତ ପୁରୀକେ ଇହାଦେ ଆମେ ଛାନମା। ତ ଦେଖୁନ୍, ପୁରୀ ବି ବହୁତ ବଢ଼ିଆ ସେ ଫୁଲୁଛେ। ତ ଆପଣମାନେ ବି ଇ ସବୁ ରେସିପିକେ ଥରେ ଟ୍ରାଏ କରୁନ୍, ବହୁତ ବଢ଼ିଆ ଲାଗ୍ବା। ତ ଏନ୍ତା କରିକି ଆମେ ସବୁ ପୁରୀକେ ଛାନମା। ଆପଣମାନେ ବି ଇ ସବୁ ରେସିପିକେ ବନେଇକରି ଖାଉନ୍ ହୋଲି ଦିନେ, ଆଉ କେନ୍ତା ଲାଗଲା ଯେ ମତେ କମେଣ୍ଟ କରିକରି କହେବେ। ଯଦି ଭିଡ଼ିଓକେ ଭଲ୍ ଲାଗ୍ବା, ଭିଡ଼ିଓକେ ଗୁଟେ ଲାଇକ୍ଟେ କରବେ, ସାଙ୍ଗସାଥି ମାନଙ୍କର ସାଙ୍ଗେ ସେୟାର କରବେ। ଯଦି ପହଲା କରି ଦେଖୁଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଆପଣମାନେ ଦେଖିପାରୁଥିବେ, ଥାଲି କେତେ କଲରଫୁଲ୍ ଦେଖାଯାଉଛେ, ଆଉ ଦେଖିଲେ ଏକା ଖାଇବାର୍ ଲାଗି ବହୁତ ମନ୍ ଲାଗୁଛେ, ଆଉ ସବୁ ବହୁତ ଟେଷ୍ଟି ଥିଲା। ଆପଣମାନେ ବି ସବୁ ରେସିପିକେ ବନଉନ୍, ଘରର୍ ଲୋକ୍ ବହୁତ ଖୁସ୍ ହେଇଯିବେ ପୁରା। ତ ଦେଖୁନ୍, ଏଇଟା ହଉଛେ ଗରମ ଗରମ ପୁରୀ, ଆଉ ଖାସ୍ କରି ଦହିବରା, ତାପରେ ଏଇଟା ଜିରା ରାଇସ୍ ମଟର ଦେଇକରି, ମସଲା ପନିର, ଅଙ୍ଗୁର ଟମାଟୋ ଖଟା, ଡାଲ ଫ୍ରାଏ, ଆଲୁ କଷା, ଆଉ ମିଠା, ଆଉ ସାଲାଡ଼। ପାପଡ଼ ବି ମୁଇଁ ଛାନିଥିଲି, ବାକି ଥାଲିରେ ଆଉ ଜାଗା ନି ହେଲା ରଖବାର୍ ଲାଗି, ହେଥିର୍ ଲାଗି ନାଇଁ ଦେଖେଇନ। ତ ଭିଡ଼ିଓକେ ମୁଇଁ ଇନେ ରଖୁଛେଁ। ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଫେର୍ ଘେ ଦେଖା ହେବା ଆର୍ ଗୁଟେ ନୂଆ ଭିଡ଼ିଓରେ। ରହିଲି, ଜୁହାର।